ସମସ୍ତ ଚାଷୀ ଭାଇ ମାନକେ ଜୁହାର। ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ବିହନ ଧାନ ଯେନ୍ଟା କି ଆନିକରି ଆଇଛେଁ। ଦର୍ଶକ ବନ୍ଧୁ, ଆପଣମାନେ କେନ୍ତା କରି କମ୍ ପାଣିରେ ବା ମିଡିୟମ ଜାଗାରେ ବା ଯେନ୍ଟା କି ଆଁଟ ଜାଗାରେ ବା ମାଲ ଜାଗାରେ ଆପଣମାନେ କେନ୍ତା କରି ଧାନ ଚାଷ କରିପାରବେ। ମେନ୍ କଥା ହଉଛେ ଯେ ଦର୍ଶକ ବନ୍ଧୁ, ଇ ବର୍ଷ ଆପଣମାନେ ଜାଣିଛନ୍ ଯେ 2026 ମସିହାରେ 50 ଦିନିଆ ବର୍ଷା ଅଛେ, ଯେନ୍ଟା କି ବହୁତ କମ୍ ବର୍ଷା ହେବାର ଯେନ୍ଟା କି ସମ୍ଭାବନା ରହିଛେ। ସେଥିର୍ଲାଗି ଦର୍ଶକ ବନ୍ଧୁ, ଆପଣମାନେ କମ୍ ପାଣିରେ କେନ୍ତା କରି ଆପଣମାନେ ଛୋଟ ଧାନଟେ ଯେନ୍ଟା କି ଚାଷ କଲେ ଆପଣମାନେ ଅଧିକ ଇନକମ୍ କରିପାରବେ ବା ଅଧିକ ଲାଭ ପାଇପାରବେ, ସେଥିର୍ଲାଗି ଆପଣମାନଙ୍କର ଲାଗି ବହୁତ ବଢ଼ିଆ ରିସର୍ଚ୍ଚ ଟପ୍ ଭେରାଇଟି ଗୋଟେ ଯେନ୍ଟା କି ଆନିକରି ଆଇଛେଁ। ଇଟା ଯେନ୍ଟା କି ଦର୍ଶକ ବନ୍ଧୁ, ଆମେ କଥା ହେମା ବୋଲେ ମାଲି ସିଡ୍ସର ହିରୋ 2 ନାଁରେ ଯେନ୍ଟା କି ଆପଣମାନେ ଇ ଧାନ ବିହନଟା ଯେନ୍ଟା କି ପାଇପାରବେ। ଦେଖିପାରୁଥିବେ, ମାଲି ସିଡ୍ସର ହିରୋ 2, ଇଟା ଯେନ୍ଟା କି ଦର୍ଶକ ବନ୍ଧୁ 3 କେଜିଆ ପକେଟ୍। ମେନ୍ ହେଲା ଦେଖୁନ୍ ଦର୍ଶକ ବନ୍ଧୁ, ଯଦି ଆପଣମାନେ ଧାନ ଚାଷ କରବେ ଯେନ୍ଟା କି କମ୍ ପାଣିରେ ବା ଯେନ୍ଟା କି ଆଁଟ ଜାଗାରେ ବା ମାଲ ଜାଗାରେ ଯଦି ଚାଷ କରବେ ବୋଲେ ଆପଣମାନେ ସବୁଠାରୁ ଅଧିକ ଇନକମ୍ କରିପାରବେ। ଯେ ଇ ଧାନ ଯେନ୍ଟା କି ମଉଡ଼ିକେ ବି ଯେନ୍ଟା କି ସହନ ଶକ୍ତି ରହିଛେ, ମଉଡ଼ି ବୋଲେ ଯେନ୍ଟା କି କମ୍ ପାଣି ରହିଲେ ବି ଯେନ୍ଟା କି ଆପଣମାନେ ଇ ଧାନଟା ଚାଷ କରିପାରବେ। ମେନ୍ ଦେଖୁନ୍ ଦର୍ଶକ ବନ୍ଧୁ, ଯଦି କଥା ହେମା, ଇ ଧାନ ଯେନ୍ଟା କି 3 କେଜି ଅଛେ ପକେଟ୍ ଓ ଆପଣମାନକେ ମିନିମମ୍ ଏକର ପ୍ରତି 6ରୁ 8 କିଲୋ ଧାନ ଆପଣମାନକେ ବିହନ ଧାନ ଦରକାର ପଡ଼ିଥିସି। ସେ ଭିତରେ ଇନର ଧାନର ଆମେ ଯଦି ତାର ସମିଆ କଥା ହେମା ବୋଲେ, ଧାନ ହାରଭେଷ୍ଟିଂ କରବାଟା ବା ଧାନ କାଟବାଟା ଯଦି ଆମେ କଥା ହେମା, ତାର ଟାଇମ୍ ବୋଲେ 115ରୁ 120 ଦିନ ଭିତରେ ଇ ଧାନଟା ଯେନ୍ଟା କି ଅମଲ ହେଇଯାଏସି। ଓ ଧାନ ଗଛର ଯଦି ଆମେ ପିଲ୍ କଥା ହେମା ବୋଲେ ଦର୍ଶକ ବନ୍ଧୁ, ଇ ଧାନର ଗଛ ତାର ପିଲ୍ ହଉଛେ ମିନିମମ୍ 20ରୁ 25ଟା ଲେଖା ଯେନ୍ଟା କି ଗୁଟେ ଗଛ ପ୍ରତି ଯେନ୍ଟା କି ପିଲ୍ ହଉଛେ। ଓ ଆମେ ଧାନର ଯଦି କେଣ୍ଡା କଥା ହେମା ବୋଲେ ଦର୍ଶକ ବନ୍ଧୁ, ମିନିମମ୍ ଗୁଟେ କେଣ୍ଡା ପ୍ରତି ମିନିମମ୍ 25ରୁ 27 ସିଏମ୍ ପର୍ଯ୍ୟନ୍ତ ତାର କେଣ୍ଡା ଲମ୍ବା ରହୁଛେ। ଆର୍ ମଞ୍ଜି ହିସାବେ ଯଦି ଦେଖମା ବୋଲେ ଦର୍ଶକ ବନ୍ଧୁ, ଗୁଟେ କେଣ୍ଡା ପ୍ରତି ମିନିମମ୍ 250ରୁ 300ଟା ପର୍ଯ୍ୟନ୍ତ ମଞ୍ଜି ବି ରହୁଛେ। ବହୁତ ବଢ଼ିଆ ଦମଦାର ଧାନ। ଇ ଧାନର ଯଦି ଆମେ ଉଚ୍ଚତା କଥା ହେମା ଦର୍ଶକ ବନ୍ଧୁ, 100ରୁ 105 ସେଣ୍ଟିମିଟର ଧାନ ଗଛର ଉଚ୍ଚା ରହୁଛେ, ଯେନ୍ଟା କି ବେଶୀ ଉଚ୍ଚା ନାଇଁ ରହେବା, ଆପଣଙ୍କର ଧାନ ଯେନ୍ଟା କି ନାଇଁ ବି ପଡ଼େ, ନାଇଁ ବି ଝଡ଼େ। ଓ ଦର୍ଶକ ବନ୍ଧୁ, ଯଦି ଆମେ ଇ ଧାନର ରୋଗ ପୋକ ହିସାବେ ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ଇନେ ବିଏଲବି ବା ବ୍ଲାଷ୍ଟ ରୋଗର ଯେନ୍ଟା କି ସହନ ଶକ୍ତି ରହିଛେ। ଆପଣମାନଙ୍କର ଲାଗି ବହୁତ ବଢ଼ିଆ ଧାନ ବିହନଟେ ଯେନ୍ଟା କି ଇ ବର୍ଷ 2026 ବା ଖରିଫ ଋତୁ ବର୍ଷା ସିଜନ ଲାଗି ଆପଣମାନଙ୍କର ଲାଗି ଆନିକରି ଆଇଛେଁ। ଇ ଧାନଟା ଯଦି ଆପଣମାନେ ପରଚେସ କରବାକେ ଚାହୁଁଛନ୍ ବା କିଣବାକେ ଚାହୁଁଛନ୍, ଇଟା ଯେନ୍ଟା କି ଆମର ଦୁକାନ ଯେନ୍ଟା କି ରହିଛେ ପଲମ ଛକ, ଶ୍ରୀରାମ ସିଡ୍ସର ପଲମ ଛକ, ଇଟା ଯେନ୍ଟା କି କେସିଙ୍ଗା ଯିବାର ବା ରାମପୁର ଯିବାର ମେନ୍ ରୋଡରେ ଯେନ୍ଟା କି ଦୁକାନଟା ରହିଛେ। ଆପଣମାନେ ଇ ଦୁକାନକେ ଆସିକରି ଆପଣମାନେ କିଣି ପାରବେ ବା ଭିଜିଟ କରିପାରବେ। ଯଦି ଆପଣମାନଙ୍କର ନମ୍ବର ଦରକାର ଥିଲା ବୋଲେ ମୁଇଁ କଣ୍ଟାକ୍ଟ ନମ୍ବର ବି ଦେଇଦେମି, ସେ ଭିତରେ ଆପଣମାନେ କଣ୍ଟାକ୍ଟ କରି କରି ବି ଆପଣମାନେ ଇ ଧାନ ବିହନଟା ଯେନ୍ଟା କି ପାଇପାରବେ। ବହୁତ ବଢ଼ିଆ ଧାନ। ଯଦି ଦର୍ଶକ ବନ୍ଧୁ, ଆମେ ଇ ଧାନର ଯଦି ମାଲି ସିଡ୍ସର ଯଦି ଆମେ ହିରୋ 2 ଯଦି କଥା ହେମା ବୋଲେ ଇ ଧାନ ଆପଣମାନେ ଚାଷ କରବେ, ମିନିମମ୍ ଏକର ପ୍ରତି 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଆୟ କରିପାରବେ। ବହୁତ ବଢ଼ିଆ ଦମଦାର ଧାନ। ଆପଣମାନେ ଇ ବର୍ଷ ଇ ଧାନକେ ଚାଷ କରୁନ୍ ଓ ସବୁଠାରୁ ଅଧିକ ଲାଭବାନ ହଉନ୍। ନମସ୍କାର ଦର୍ଶକ ବନ୍ଧୁ।